ଚଟ୍ ଚଟ୍ କରୁଛେ ପରେ, ଆଇସ୍କ୍ରିମ୍ ଚଟ୍ କରୁଛେ ପରେ। ଚାଲ। ଚାଲ, ପାନିରେ ଭିଜେଇ ଦେମା, ଥଣ୍ଡା ହେଇଯିବା, ଧର୍। ହେନ୍ତା ନାଇଁ ଦିଅନ୍, ଏନ୍ତି ଦେସନ୍। ଏନ୍ତି ଦେସନ୍। ହଁ? ଜାନିନି। ହେଲା, ଗୋଡ଼ ହାତ ଧୋଇ କରି ଯିମା ପୁରା। ପ୍ରାର୍ଥନା କରି ଯିବୁ କାଁ? ହଁ, ଯା। ଲାଷ୍ଟ ପାଲି ସୋମବାରରେ ଇଟା ଆସିଛୁଁ ବୈଦ୍ୟନାଥ ମନ୍ଦିରକେ। ଲାଷ୍ଟ ସୋମବାରଟା ଯେ ପୁରା ବହୁତ ଭିଡ଼ ହେଇଛନ୍। ଗାଁ ଭିତରେ ଯେ ପୁରା କେତେ ଦୁରିଆରୁ ଗାଡ଼ି ରଖବାକେ ପଡୁଛେ ଆଉ ଚାଲି ଚାଲି ଆସବାକେ ପଡୁଛେ। ନା, 32 ଦିନ ଧରିଥିଲ, 95, 90। 90। ବାହାରୁ ଏକା ଇଟା ଲାଇନରେ ଲମ୍ବିଛନ୍, ଯେ କି ମନ୍ଦିର ଭିତରକେ ଯିବେ, ଦର୍ଶନ କରବେ। ତ ବାଉଣ୍ଡ୍ରି ଭିତରେ ବି ଅଛନ୍ ଆଉ ଇଟା ବାଉଣ୍ଡ୍ରି ବାହାରୁ ହିଁ ଲାଇନରେ ଇଟା ଲମ୍ବିଛନ୍। ଆମେ ଆସ୍ଲୁ ଏବେକା ଭିତରକେ, ଆମର୍ ପୂଜାରୀକେ ଦେଇଦେମୁ ବୋଇଲେ ନେଇକରି ପୂଜା କରିଦେବେ। କାଏଁ ଗଲେ ପୂଜାରୀ? ଏ ଇଆଡ଼େ ମାଚା। ମାମା ଗଲୁ। ଆମର୍ ଗାଁର ଏଟା ଏମାନଙ୍କୁ ଭେଟ୍ ପଡଲୁ ବୋଇଲେ ମୋର୍ ମା ଘର୍ ଗାଁର ଆଇସଛନ୍ ଏମାନେ ମନ୍ଦିରକେ, ଯେନେ ଭେଟଲୁ। ଆମେ ଆମର୍ ଫୁଲ, ବେଲପତ୍ର, ନଡ଼ିଆ ନଡ଼ି ସବୁ ଛୁଇଁ କରି ମନ୍ଦିର ଭିତରକେ, ଶିବ ମନ୍ଦିର ଭିତରକେ ପଠେଇ ଦେଇଛୁଁ। ସେନେ ପୂଜା କରୁଛନ୍ ଆଉ ଏଇଟା ଆମେ ସବୁ ବାହାରେ ପୂଜା ପୂଜି କରୁଛୁଁ। ଏନ୍ତା ନାଇଁ ଦିଅନ୍, ଏନ୍ତି ଦେସନ୍, ଏନ୍ତି ଦେସନ୍, ଏନ୍ତି ନାଇଁ। ଇଆଡ଼େ ମହାପ୍ରଭୁଙ୍କ ଠାନ ପକାବୁ ଦେ। ସବୁ ମହାପ୍ରଭୁ, ରାମ ମହାପ୍ରଭୁଙ୍କ ଠାନ ପକାବୁ। ଶିବ ମନ୍ଦିର ଭିତରକେ ଯିବାର୍ ଲାଗି ଇଟା ଲାଇନରେ ଲମ୍ବିଛନ୍। ସବୁଆଡ଼େ ଏକା କିନ୍ଦ୍ରି କିନ୍ଦ୍ରି ଲାଇନ୍ ମାନେ କରିଛନ୍, କେତେ କେତେ ଲାଇନ୍ ପୁରା ଅଛନ୍। ମନ୍ଦିରରେ ତାପରେ ଏଇଟା ଆମେ ପ୍ରସାଦ ନଉଥିଲୁ। ମେନ୍ କରି ନିନି ଘରୁ କିଛି ଖାଇକରି ନାଇଁ ଆସି, ଖାଲି ପେଟେ ହିଁ ଆସିଛେ ବୋଲେ ତାହାକେ ଖୁଆଇଦେମୁ ଫାଷ୍ଟ। ଆଉ ତାପରେ ଟିଫିନ୍ ତ ସେ ଆନିଛେ ଏକା। ଆଉ ପ୍ରସାଦ ତିନି ଜଣ ଏକା ଖାଇଦେଲୁ ଟିକେ ଟିକେ, ନିନି, ଆଜ୍ଞା, ମୁଇଁ। ଆଉ ତାପରେ ଏଇଟା ନଦୀ ଉପରେ ପାଣି ଯେ ପୁରା ବହୁତ ସାରା ଆଇଛେ ଆଉ ପୁରା ଗୁଲିଆ ପାଣି ହେଇଛେ ଆଉ ସବୁଆଡ଼େ ପୁରା ଭିଡ଼ ଭିଡ଼ ହିଁ ଅଛେ। ହେଲା, ଗୋଡ଼ ହାତ ଧୋଇ କରି ଯିମା ପୁରା। ଚଟ୍ ଚଟ୍ କରୁଛେ ପରେ, ଆଇସ୍କ୍ରିମ୍ ଚଟ୍ କରୁଛେ ପରେ। ଚାଲ। ଚାଲ, ପାନିରେ ଭିଜେଇ ଦେମା, ଥଣ୍ଡା ହେଇଯିବା, ଧର୍। ମୁଇଁ ଶୁନି ନାଇଁ ପାରେ ଆଜି କାଁ ଏବେ କାଁ ବୋଲୁଥିଲି। ଗଲା ବେଲେ ରଡ଼ିଛେ, ଏବେ ଆଇସ୍କ୍ରିମ୍ ଖାଉଛେ ଜାନି ମନେ ପକେ ବୋଲୁଥିଲି। ଆସିଗଲୁ ତାର୍ ସ୍କୁଲ। ଅଲଗା ଅଲଗା ପ୍ରେୟାର କରସନ୍, ମିଶିକରି ନାଇଁ କରନ୍। ଟିଫିନ୍। ଟିଫିନ୍ ଧର୍, ନେଇକରି ଯା। ପ୍ରେୟାର ସାରିଲେ ନା ତମରଟା? ପ୍ରେୟାର ସରିଲା ନା? ତମେ ହେନେ କରସ? ହଁ, ଯିବା ପରେ। ଦେଖ, ଦେ ଦେ। ପ୍ରାର୍ଥନା କରି ଯିବୁ କାଁ? ହଁ, ଯା। ଏନେ ପ୍ରେୟାର ହଉଛେ ବୋଲେ ଆମର୍ ନିନି ପ୍ରେୟାର କରି ଆସିଛେ। ହଁ? ଠିଆ ହେଇଦେଲା ଗଲା। ଆଉ ଘରୁ ତ ଏଇଟା ରାନ୍ଧି କରି ଦେଇଥିଲି ଡାଲମା, ପୋଟଲ ଭଜା ଆଉ ଭାଜି ଶାଗ୍ ହିଁ କରିଦେଇଥିଲି, ଅରୁଆ ଭାତ କରିଦେଇଥିଲି। ଅଲଗା କିଛି କରି କରି ଯିମି ବୋଇଲେ ଟାଇମ୍ ନାଇଁ ହେଇପାରେ, ଜଲ୍ଦି ଫିର୍ ଯିବାର୍ ଥିସି ଆର୍ ଜଲ୍ଦି ଆସବାର୍ ଥିସି ବୋଇଲେ ଏନ୍ତି ସାଧା ସାଧା ହିଁ କରିଦେସି। ତମର ଟିଫିନ୍ ରେଡ଼ି କରିଦେଲି, ନ ଯାଅ। ନଡ଼ିଆ ବି ଖାବ କେଁ? ଧରି କରି ଯାଇଥ, ଛୁଆମାନଙ୍କୁ ଦେଇଦେବ। ଦିଅ ମତେ ଟିକେ, ନଡ଼ିଆ ନି ଖା। ନଡ଼ିଆ ମହାପ୍ରଭୁକେ ଦିଆହେସି। ମହାପ୍ରଭୁକେ ଏସିଡ୍ ନାଇଁ ହୁଏ, ମତେ ଏସିଡ୍ ହେଇଯାଏସି। ଖା ନାଇଁ ହୁଏ ତୋତେ ବୋଇଲେ ଖାଇତି ନଡ଼ିଆ। ପୋଡ଼ି ଦିଅ। ଆଉ ବେଲପତ୍ର ବି ଦିଅ। ମନ୍ଦିରରୁ ତ ଭୋଗ ଖାଇକରି ଆସିଥିଲୁଁ, ତ ଘରେ ଆର୍ ଆଜ୍ଞା କିଛି ନାଇଁ ଖାଇନ, ନାହେଲେ ଖାଇସନ୍। ଆଉ ଏଟା ନଡ଼ିଆ ଖୋଦଲି ସବୁ ଖାଉଛନ୍, ଆଉ ଖାଇସାରିଲା ପରେ ଯିବେ ସ୍କୁଲକେ। ରାତିର ଲାଗି ଏଟା ମୁଇଁ ପରଠା ବନେଇ ନଉଛେଁ, ଆଉ ଜଲ୍ଦି ଟିକେ ଆଗରୁ ହିଁ ବନେଇ ନଉଛେଁ, ବହୁତ ଗରମ ହଉଛେ ବୋଇଲେ ଆଗରୁ ବନେଇକି ରଖିଦେଇଥିମି, ଆଉ ଖାଇଲା ବେଲେ ଖାଏମୁନ। ଆଉ ଡାଲମା ଅଛେ ସକାଲଟା, ଆଉ ଏଇଟା ଯେ ତାପରେ କୁବି ବୁରବୁଟି ସବୁକେ ନେଇକରି ମସଲା ଗୁଣ୍ଡ ଦେଇକରି ତରକାରୀ କରି ନଉଛେଁ। ତୋରଟା ପରେ ଏବେକା ବନାମି, ଥରେକେ ସେକି ଦଉଛି। ଆମ ନିନି ଏଇଟା ନିଜେ ଚକଟିକିନା ବେଲି ବୁଲା କରି ଆନିଛେ। ବୋଇଲେ ତାରଟା ଏଇଟା ଏବେକା ସେକି ଦଉଛି। କେତେ କେତେ ମୋଟା ମୋଟା କରୁଛୁ ରେ ଅଧା। ଏ ଗରମ ଅଛି, ଇଆଡ଼େ ନେ। ମୁଁ ସେକି ଦଉଛି। ମୁଇଁ ମୋର୍ ରୁଟି ଖାଉଁ, ମୁଇଁ ମୋର୍ ରୁଟି। ତୋର୍ ରୁଟି ଖାଇବୁ। ହେଇଯାଉ, ପୁରା ହେଇଯାଉ। ଖାଇଦେମି ଜଲ୍ଦି, ଜଲ୍ଦି କରବୁ ଯେ ହେଲେ ହେଇଯିବା। ଧର୍, ହେଇଗଲା, ପାକା, ହେଇଗଲା। ତଲ୍ କର, ତଲ୍ କର, ତଲ୍ କର, ତଲ୍ କର। ନେ। ରାତିର ଖାଇବାରେ ହେଇଛେ ଇଟା। ତ ଭିଡ଼ିଓକେ ଏତ୍କିରେ ଏଣ୍ଡ ହଉଛେ, ଦେଖାମା ନେକ୍ସଟ ଭିଡ଼ିଓରେ। ସେତେବେଲେ ତକ୍ take care, bye bye all.